ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ମୋର୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ। ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ଗୁଟେ ସ୍ନାକ୍ସ ରେସିପିଟେ। ବହୁତ ଟେଷ୍ଟି ରେସିପି ଏ। 1 କପ୍ ସୁଜି ଆଉ ଦୁଇଟା ଆଲୁରେ ଆମେ ପୁରା ପରିବାର ଲାଗି ଏଇ ନାସ୍ତାଟା ବନାମା। ତ ଭିଡିଓକେ ପୁରା ଭାବେ ଦେଖିବେ। ଆଉ ଇ ରେସିପି ଖାଇବାରେ ବି ବହୁତ ମଜା ଲାଗିଯିସି। ତ ଭିଡିଓଟା ଆମେ ଶୁରୁ କର୍ମା। ମୁଇଁ ଇନେ 1 କପ୍ ସୁଜି ନେଇଛେଁ, ଆପଣ ମୋଟା ୟା ପତଲା ଯେନ୍ଟା ବି ନେଇପାରବେ। ଆଉ ଇନେ ଦୁଇଟା ଆଲୁକେ ମୁଇଁ ତାର୍ ଛିଲକାକେ ବାହାର କରି ଦେଇଛେଁ। ମୁଇଁ ସୁଜିକେ ଗୁଟେ ଗ୍ରାଇଣ୍ଡର ଜାର୍ରେ ମୁଇଁ ଦେଇଦେବି। ଆଉ ଏବେ ଯେନ୍ ଛିଲି କରି ରଖିଥିଲି ଆଲୁଟା, ସେଟା ଛୋଟ ଛୋଟ କାଟି କରି ମୁଇଁ ଇନେ ଏଡ୍ କରିଦେବି। ତ ଦେଖିପାରୁଥିବେ, ମୁଇଁ ଯେନ୍ତା କାଟି ଦଉଛେଁ, ଟିକେ ଛୋଟ ଛୋଟ ସାଇଜ୍ କାଟବେ, କାଏଁଯେ କି ଆମେ ପିସାମା ତ ଭଲ୍ କରି ପିସି ହେବା। ତ ଇନେ ଦେଖିପାରୁଥିବେ, ମୁଇଁ ଆଲୁକେ ବି କାଟି ଦେଇଛେଁ, ଦୁହି ଆଲୁ କାଟି ଦେଇଛେଁ। ଆଉ ଇନେ 1/3 କପ୍ ମୁଇଁ ଦହି ଏଡ୍ କରିଦେବି ଆଉ ପାନି ଦେଇଦେବି ଅଧା କପ୍, କାଏଁଯେ କି ଆମେ ସୁଜି ଦେଇଛୁଁ, ଆଲୁ ବି ଦେଇଛୁଁ। ତ ଇନେ ଦେଇ ଦଉଛେଁ ଆଉ ଏବେ ପିସିଦେବି। ତ ଇନେ ମୁଇଁ ପିସି କରି ଆନି ଆଇଛେଁ। ଆଉ ଇଟା ଦେଖୁଥିବେ, ପୁରା ପାଲିସ୍ ପିସି ଦେଇଛେଁ, ପୁରା ପାଲିସ୍ ହି ପିସବେ। ଏବେ ଯିମା ନେକ୍ସଟ ପ୍ରୋସେସ୍ରେ। ତ ଏନେ ବାଉଲରେ ମୁଇଁ ବାହାର କରିଦେଇଛେଁ ବେଟରଟାକେ। ଏବେ ଆମେ ସେଥିରେ କିଛି ମସଲା ଏଡ୍ କର୍ମା। ତ ଏନେ ମୁଇଁ ଗୋଟେ ପିଆଜକେ ଛୋଟ ଛୋଟ କାଟି କରି ଏଡ୍ କରିଛେଁ, ଆଉ ଗୋଟେ ଟମାଟର କାଟି କରି ଏଡ୍ କରିଛେଁ, ଇନେ କଞ୍ଚା ଲଙ୍କା ଏଡ୍ କରିଛେଁ, ଆଉ ଗୋଟେ ଆଲୁକେ ମୁଇଁ ଗ୍ରେଟ୍ କରିଦେଇଛେଁ, ଆଉ ଇନେ ଦୁହି କରି ଏଡ୍ କରିଛେଁ। ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ହଲ୍ଦି ପାଉଡର ଅଧା ଚାମଚ ଦେବି, ଆଉ ଇନେ ମୁଇଁ ଗୋଟେ ଡୁଆରେ ରିଫାଇନ୍ ତେଲକେ 1ରୁ 2 ଚାମଚ ହେବା, ତାକେ ମୁଇଁ ଗରମ କରିଦେଇଥିଲି, ସେଥିରେ ଜିରା ଫୁଟେଇ ଦେବି ଆଉ ଭୁସଙ୍ଗ ପତ୍ର ଦେଇକରି ମୁଇଁ ଭଲ୍ କରି ଟିକେ ଫୁଟବାର୍ ଲାଗି ଦେବି। ଆଉ ଯେତେବେଲେ ହାଲକା ଟିକେ ଥଣ୍ଡା ହେଇଯିବା ତେଲଟା, ତାର୍ ବାଦ ଇ ବେଟରରେ ଆମେ ଏ ଫୁଟନଟାକେ ଇନେ ଦେଇଦେମା। ଆପଣ ଯଦି ଇ ଟାଇପ୍ର ଦେବେ ତ ଆମର୍ ନାସ୍ତା ବହୁତ ବଢ଼ିଆ ହେସି। ଆଉ ଫୁଟନଟା ଦେଇକରି ମୁଇଁ ଇନେ ଭଲ୍ କରି ମିକ୍ସ କରିଦେବି। ତ ଯେତେବେଲେ ଗୁଲାବେ ଆପଣ ଗୁଟେ ଡାଇରେକ୍ସନରେ ଆପଣ ମିଲାତେଲ୍ ଯିବେ। ତ ଇନେ ମୁଇଁ ମିଲେଇ ଦେଇଛେଁ। ଏବେ ଆମେ ତାକେ କଭର୍ କରିଦେମା, ଯେହେତୁ ଆମେ ସୁଜି ଦେଇଛୁଁ ତ ତାକେ ଟିକେ ଫୁଲବାର୍ ଲାଗି ଟାଇମ୍ ଦେମା। ତ ଇଟା ରଖିଦେଇଥିଲି। ଏବେ ଇନେ 15 ମିନିଟ୍ ବାଦ ମୁଇଁ ବାହାର କରୁଛେଁ। ଦେଖୁଥିବେ, ପ୍ଲେଟ୍ ହଟେଇ ଦେଇଛେଁ ଆଉ ଦେଖୁଥିବେ, ସୁଜି ବି ଫୁଲି ଯାଇଛେ। ଲାଷ୍ଟରେ ଏବେ ଆମେ ସୋଢ଼ା ଦେମା, 2ରୁ 3 ପିଞ୍ଚ ହେବା। ତାକେ ଭଲ୍ କରି ଦେଇକରି ଗୋଟେ ଡାଇରେକ୍ସନରେ ଆମେ ଫେଟି ଦେମା। ତ ଦେଖିପାରୁଥିବେ, ମୁଇଁ ଫେଟି ଦେଇଛେଁ। ସୋଢ଼ା ଦେବାର୍ ମାନେ ଆମର୍ ଯେତେବେଲେ ସୋଢ଼ା ଦେମା ତ ଆମର୍ ନାସ୍ତାଟା ଟିକେ ଫୁଲବା। ଆଉ ଏନେ ମୁଇଁ କଢ଼େଇ ଗରମ ହେବା ଲାଗି ଛାଡ଼ି ଦେଇଥିଲି ଗ୍ୟାସ୍ରେ। ଆମେ ସେଥିରେ ଦୁଇ ଡୁଆ ମୁଇଁ ତେଲ୍ ଦେବି। ଆମେ କମ୍ ତେଲରେ ଇ ନାସ୍ତାଟା ବନାମା, ବେଶୀ ତେଲ୍ ୟୁଜ୍ ନି କରବେ। ଆଉ ଗୋଟେ ଚାମଚରେ ମୁଇଁ ବେଟରଟା ଆନିକରି ଗୋଟେ ଚାମଚ ହିଁ ମୁଇଁ ଇନେ ଏଡ୍ କରିଦେବି। ତ ପୁଡ଼ି ଭଲିଆ ଆମେ ଏ ନାସ୍ତାଟା ବନାମା। ଆଉ ଯେତେବେଲେ ବେଟରଟା ଦେବେ ତ ସାଇଡ୍ ଆଡ଼ୁ ତେଲଟା ତାର୍ ଉପରେ ଟିକେ ତେତେଲ୍ ଯାଉଥିବେ, ତାକି ଉପରଟା ବି ଭଲ୍ କରି ଟିକେ ସିଝିଯିବା। ତ ଦେଖିପାରୁଥିବେ, ଉପରଟା ଟିକେ ଯେତେବେଲେ ସିଝି ଆସଲା ତ ମୁଇଁ ତଲ୍ ଆଡ଼େ ଟିକେ ହାଲକା ପ୍ରେସ୍ କରବାନୁ ଆମର୍ ପିଠାଟା ବହୁତ ବଢ଼ିଆ କରି ବାହାରି ଯାଇଛେ। ଆପଣ ବିଲକୁଲ ବି ମାନେ ପହେଲାରୁ କେବେ ବି ଉଲ୍ଟାବାର୍ ଲାଗି କୋସିସ୍ ନି କରବେ, ନହେଲେ ତଲଟା ଚିପକି ଯିବା, ଭଲ୍ କରି ଆମର୍ ପିଠାଟା ନି ବନେ। ତ ଇନେ ଦେଖୁଥିବେ, କେତେ ସୁନ୍ଦର ଲାଲ୍ ହେଇଛେ। ଗୋଟେ ସାଇଡ୍ଟା ତ ପୁରା ଲାଲ୍ ହେଇଯାଇଛେ ଦେଖୁଥିବେ, ଆର ସାଇଡ୍ଟା ବି ଆମେ ଭଲ୍ କରି ଟିକେ ସେକିଦେମା। ତ ଇନେ ଦେଖୁଥିବେ, କମ୍ ତେଲରେ ଇ ନାସ୍ତାଟା ଆମର୍ ବହୁତ ବଢ଼ିଆ କରି ବନିଯାଇସି। ଆଉ ଆମର୍ ଏଟା ଗୋଟେ ପିଠାଟା ଆମର୍ ବନିକରି ରେଡ଼ି ହେଇଯାଇଛେ। ଏବେ ଆମେ ତାକେ କାଢ଼ିଦେମା ଗୋଟେ ପ୍ଲେଟ୍ରେ। ଆଉ ଏବେ ମୁଇଁ ଆଉ ଥରେ ସେମ୍ ପ୍ରୋସେସ୍ରେ ବନେଇଦେବି। ତ ଇ ଟାଇପ୍ର ଆମେ ବାକି ସବୁଟାକେ ବି ବନାତେଲ୍ ଯିମା। ତ ଦେଖୁଥିବେ, ବହୁତ ଆସାନ ଏ ଇ ପିଠାଟା, ଆମର୍ ଏ ନାସ୍ତାଟା ବନାବାର୍ ଲାଗି। ଏଟା ଯଦି ଆପଣ ଛୁଆମାନକେ ସ୍କୁଲ ଯିବାର ବେଲେ ଟିଫିନରେ ବି ଦେଇପାରବେ। ଆଉ ଇଟା ବି ଆପଣ ଇଭିନିଂରେ ଆପଣ ଚା ସାଙ୍ଗେ ନେଇପାରବେ ୟା ତ ଚଟନି ସାଙ୍ଗେ ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ଦେଖୁଥିବେ, ସେକେଣ୍ଡଟା ବି ମୋର୍ ଭଲ୍ କରି ହେଇଯାଇଛେ। ଏଟା ବି ମୁଇଁ ଭଲ୍ କରି ସେକି ସାରିଲା ବାଦ ମୁଇଁ ବାହାର କରିଦେବି। ତ ଦେଖୁଥିବେ, ଇଟା ବି ହେଇଯାଇଛେ। ଏବେ ମୁଇଁ ତାକେ ବି ବାହାର କରିଦେବି ସେଇ ପ୍ଲେଟ୍ରେ। ତ ମୁଇଁ ଇ ଟାଇପ୍‌ର ସବୁ ପିଠା ମୁଇଁ ବନେଇ କରି ଇନେ ରେଡ଼ି କରିଦେଇଛେଁ, ଦେଖୁଥିବେ। ଆଉ ଆମର୍ 1 କପ୍ ସୁଜି ଆଉ ଦୁଇଟା ଆଲୁରେ ଦେଖୁଥିବେ କେତେ ସୁନ୍ଦର ପୁରା ପରିବାର ଲାଗି ଆମର୍ ନାସ୍ତା ବନିଛେ। ଆଉ ବହୁତ ଟେଷ୍ଟି ଲାଗ୍‌ସି ଇ ରେସିପିଟା। ଇ ନାସ୍ତାଟା ବନେଇ କରି ଆପଣ ଦେଖିବେ, ଘରେ ସମସ୍ତେ ଖୁସି ହେଇଯିବେ। ଆପଣଙ୍କର ପରିବାର ହିସାବରେ ଆପଣ ସୁଜି ଆଉ ଆଲୁର କ୍ୱାଣ୍ଟିଟି କମ୍ ବେଶୀ କରିପାରବେ। ମତେ ତିନ୍ ଜଣଙ୍କର ଲାଗି ବନାବାର ଥିଲା, ତ 1 କପ୍ ସୁଜି ଆଉ ଦୁଇଟା ଆଲୁରେ ମୋର୍ ପୁରାପୁରି ବନିଗଲା। ତ ଇନେ ମୁଇଁ ଟମାଟର ସସ୍ ନେଇଛେଁ, ଆପଣ ଚଟନି ସାଙ୍ଗେ ସର୍ଭ କରିପାରବେ ଇଟା। ତ ଏ ନାସ୍ତା ଖାଇବାର୍ ଲାଗି ପୁରାପୁରି ରେଡ଼ି ହେଇଯାଇଛେ। ଏବେ ମୁଇଁ ଆପଣକେ ଗୁଟେ କଣ କରି କରି ବି ଦେଖାବି, ଭିତର ଆମର୍ କେନ୍ତା ଦିଶୁଛେ ଯେ। ତ ଦେଖିପାରୁଥିବେ କେତେ ସୁନ୍ଦର ଆମର୍ ପୁରା ଜାଲିଦାର ବନିଛେ ଭିତରଟା, ଆଉ ବହୁତ ବଢ଼ିଆ ବନିଛେ। ତ ଏବେ ମୁଇଁ ଆପଣକେ ଖାଇ କରି ବି ବତାବି। ମୁଇଁ ତ ୱେଟ୍ କରି ନି ପାରବା, ବହୁତ ଟେଷ୍ଟି ଲାଗ୍‌ସି ଇଟା। ତ ଆପଣ ବି ଟ୍ରାଏ କରୁନ୍। ତ ମୁଇଁ ଖାଇକରି ଆପଣକେ ବତଉଛେଁ। ତ ଏ ନାସ୍ତା ବହୁତ ବଢ଼ିଆ ଅଛେ, ବହୁତ ଟେଷ୍ଟି ଲାଗିଛେ। ଆପଣ ବି ଘରେ ଟ୍ରାଏ କରୁନ୍। ତ ଆଜି ମୁଇଁ ରହେଲି।